ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆଜି ହେଉଛି ରାମନବମୀ। ଆଜି ତ ସବେ କରବେ ଉପାସ। ଆଜି ତ ଉପାସ କରିଛେଁ ମୁଇଁ। ଆଉ ଛୁଆନ୍ ଗଲେ ରାନ୍ଧିଛେଁ ତାକର୍ ଲାଗି। ଆଜି ଇଟା ଉପାସ, ଫଲମୂଲ ଖେଲା ଉପାସ। ଆଜି ନୁନ୍ ଲଗା କିଛି ଖାଅନି। ଦେଖମା କାଣା କର୍ମା ଯେ ଆଗକେ। ତ ହେଇଛେ 10 ବାଜିଲାନ। ଛୁଆମାନଙ୍କର ସକାଲୁ ଆଜି ଟିଉସନ୍ ଥିଲା, ଆସି ସାରିଲେନ ଦୁଇ ଜଣ ଛୁଟି ବୋଲିକରି। ଆଜି ତ ଛୁଟି ଦେଇଛନ୍, ରାମନବମୀ ଛୁଟି ଥିସି ସମକରଟାରେ। ଆଉ ଏଇଟା ଗୋଟେ ଉଡ଼ି ଉଡ଼ା କରି ଏଇଟା ଖେଲୁଛେ ଝରକା। ଏ ଟେବୁଲଟା ଧରି ଆଇଛନ୍ତି ଫୋନ୍ ପଢ଼ବା ବୋଲି ଯେ, ସେଥିରେ ତାର ମଜା ଆମର। ଏନ୍ତା କରି ଅଛନ୍, ଖେଲୁଛନ୍, ଲାଗୁଛନ୍ ଛୁଆମାନେ ତ ଏନ୍ତା। ହେଁ ଖେଲୁଛ। ତୁଇ ବି ଉଡ଼ି ଉଡ଼ା ଆସିବୁ ଗା। ବାହାରେ ତ ବହୁତ ଗରମ ଲାଗୁଛେ, ଯେତେ ଖରା ହଉଛେ, ଯେନ୍ତା ବର୍ଷା ହେଇଥିଲା ହେନ୍ତା ଖରା ବି ହଉଛେ। ପଡ଼ିଯିବୁ, ପଡ଼ିଯିବୁ। କଥା ନି ମାନବାର୍। ଆଉ ଦେଖୁନ୍, ଆଜି ଗୁଟେ ପନିରର ନୂଆ ରେସିପିଟେ ବତେଇ ଦଉଛେ। ଆଉ ଏଟା ହଉଛେ ପନିର ଟିକ୍କା। ଆଉ ପନିରକେ ଯେନ୍ ପୁଡ଼ାସନ୍, ହେଟାକେ ଟିକ୍କା କହେସନ୍। ଆଉ ସିମଲା ଲଙ୍କା, ପିଆଜ, ଟମାଟୋ ଆଉ ପନିର ଦେଇକରି ଖାଡ଼ି ଗୁଟେରେ ପୁଡ଼ାସନ୍, ସେଟାକେ ଟିକ୍କା କହେସନ୍, ପନିର ଟିକ୍କା। ଆଉ ଏଟା ଏନ୍ତା କରି ବନାମା। ଏଟାକେ ତରକାରୀ ବି ବନେଇ ହେସି। ଏଟା ତରକାରୀ ବନଉଛେଁ ଆଜି, ଆଉ ଟିକେ ଝୁଲ୍ ଝୁଲ୍ ବାଲା। ଦେଖ, ଏଥିରେ ଫାର୍ଷ୍ଟ ଦହି ଦେଇଦେଲି 3 ଚାମଚ, ତାପରେ ବେସନ 3 ଚାମଚ, ତାପରେ ହଲ୍ଦି ଆଉ କିଚେନ୍ କିଙ୍ଗ ମସଲା ଆଉ ଲଙ୍କା ଗୁଣ୍ଡ ଆଉ ଅଦା ଲେସୁନର ପେଷ୍ଟ ଆଉ ନୁନ୍ ଦେଇଦେବେ, ଯେତେ ଲାଗ୍ବା ହେତ୍କି। ଆଉ ଏଇଟା ମିଟ୍ ମସଲା ବି ଟିକେ ଦେଇଦେଇଛେଁ। ଗରମ ମସଲା ନାଇଁ ଥିଲେ ମିଟ୍ ମସଲା ଟିକେ ଦେଇଦେଇଛେଁ, ନହେଲେ ଗରମ ମସଲା ଦେବେ। ଆଉ ପନିର ଏଇଟା ଅଧା କେଜି, 600 ଗ୍ରାମ ହେଲା। ଆଉ ତାପରେ ପିଆଜ ଦେଇଦେଇଛେଁ ତିନିଟା ବଡ଼ ବଡ଼ ସାଇଜ୍ର, ଆଉ ସିମଲା ଲଙ୍କା ବଡ଼ ବଡ଼ଟା ଦୁଇଟା ଦେଇଦେଇଛେଁ, ଆଉ କାଟି ଦେଇଛେଁ ଏଇଟା। ଆଉ ଏଇଟାକେ ସବୁ ଗୁଲେଇ ଦମା, ସବୁ ଏଇଟାକେ ମିଶେଇ ଦମା ଆଉ ରଖିଦମା ଫ୍ରିଜରେ ହେଥିର୍ ଲାଗି। ଏଇଟା ସାନି ସୁନା କରି ରଖିଦମା ଫ୍ରିଜରେ ଅଧା ଘଣ୍ଟା ଲାଗି, ସବୁ ଭଲସେ ଲାଗିକରି ଥିବା। ଆଉ ତାପରେ କରାହେସି। ଆଉ ପୁଡ଼ାଲେ ବି ହେସି। ସେଟା ଚୁଇଲ୍ ଦରକାର ପୁଡ଼ାବେ ବଏଲେ ଖାଡ଼ିରେ। ସେଟା ବି ଭଲ୍ ଲାଗ୍ସି, ଛୁଆମାନେ ପସନ୍ଦ କରସନ୍। ଆଉ ଯେନ୍ତା ସେ ଚିକେନ୍ ଟିକ୍କା ବନାସନ୍, ଏଇଟା ପନିର୍ ଟିକ୍କା। ଆଉ ଏଥିରେ ଲେମ୍ବୁ ବି ଫାଲେ ଚିପି ଦେଇଥିଲି, ଟିକେ ଖଟା ଖଟା ଲାଗ୍ବା ବୋଲି। ଆଉ ଦେଖୁନ୍, ଏଟାକେ ଏନ୍ତା କରି ମିଶେଇ ଦେମା ଆଘ। ଆଉ ତାପରେ ଏଟା ଟିକେ ଟିକେ କରି ଦେଇ ଦେଇଛେଁ, ସବୁକେ ସାନି ଦେମି ଟିକେ। ନୁନ୍ଟା ଭୁଲି ଯାଇଥିନି କିନି, ହେଥିର୍ ଲାଗି ଦେଲି ଲାଷ୍ଟରେ। ଆଉ ଏଇଟା କରି ସାନି ଦେମି। ଟିକେ ଛୋଟ୍ ଜାଗା ହେଇଗଲା, ବେଶୀ ପନିର୍ ହେଇଯାଇଛି। ଆର୍ ଏଇଟାକେ ଏନ୍ତା କଲେ କଲେ କରି ସାନି ଦଉଛେଁ। ବେଶୀ ଜୋରସେ ସାନି ଦେଲେ ବିଲି ବୁଲା ଯିବାନି ପନିର୍ଟା। ହେଲେ ଏଇଟା ଏନ୍ତା କରି ରଖିଦେମା, ଏଇଟାକେ ଢାପି କରି ଫ୍ରିଜରେ। ହଁ, ଦେଖୁନ୍, ତାରପରେ ଏଇଟା କରେଇରେ ତେଲ୍ ଟିକେ ଦେଇଦେଲି। ଆଉ ତେଲ୍ ତତିଆ ହେଲା ପରେ ତାପରେ ଏଇଟାକେ ଭାଜିଦେମା। ଏଇଟା ତରକାରୀ ବନା ହେବା କି, ଏଇଟାକେ ଭାଜି ଦେଇଛେଁ। ସାଦା ଖାଇବେ ବୋଇଲେ, ଟିକା ବନାବେ ବୋଇଲେ, ସେ ପୁଡ଼ାବେ ଖାଲି ତାୱାରେ ଦେଖେଇ ଦେଖେଇ ଦେବେ। ସେଥିରେ ଭାଜି ନି ହେଲା, ମୁଇଁ ତାୱାରେ ଫେର୍ ଭାଜିଲି କମ୍ କମ୍ କରି। ଆଉ ତାରପରେ ଏଇଟା ବନାମା ତରକାରୀ ତାର୍। ଏଥିରେ ପକେଇଦେଲି ଜିରା ଟିକେ, ଆଉ ଗରମ ମସଲା, ଯେନ୍ ଗୁଡ଼ମରିଚ, ଇଲାଚି, ଲବଙ୍ଗ, ତେଜପତର, ଏନ୍ତାଟା ମାନେ। ସେଟା ଟିକେ ଫୁଟିଗଲା, ଆଉ ତାପରେ ଏଇଟା ପିଆଜ ଦେଇଦେଲି। ପିଆଜ ଟିକେ ପୁରା ଗୁଣ୍ଡ ଗୁଣ୍ଡ କରି କାଟିଥିବେ, ବେଶୀ ବଡ଼ ବଡ଼ ନି କରବେ। ସେ ଚପର୍ ମାନେ ଅଛେ ବୋଲେ ଚପର୍ରେ କାଟି ଇଟା କରିଦେଇଛେଁ, ଟିକ୍ ଟିକ୍ ହେଇଯାଇଛେ। ଆଉ ପିଆଜ ଏନ୍ତା ଟିକେ ଲାଲ୍ ଲାଲ୍ ହେଇଗଲା, ତାପରେ ଅଦା ଲେସୁନ୍ର ପେଷ୍ଟ ରଖିଥିମା, ତାକେ ଦେଇଦେମା। ଏଟା ଟିକେ ଭାଜବାକେ ଦେମା, ଏଟା ଟିକେ ବାସ୍ନା ହେସି ଭଲସେ ନି ଭାଜି ହେଲେ। ଆଉ ଏଟା ଭାଜି ହେଇଗଲେ ତାର୍ ପରେ ଏଥିରେ ଟମାଟୋ ଦେଇଦେମା। ଟମାଟୋକେ ବି ଏଇଟା କରିଦେଇଥିବେ ଚପର୍ରେ, ନହେଲେ ଗ୍ରାଇଣ୍ଡର୍ରେ ବି କରିଦେଲେ ହେବା, ପୁରା ପାନିଆ ଏଇଟା କରିଦେଲେ ପାଲିସ୍। ହେଲେ ଗ୍ରାଇଣ୍ଡର୍ରେ ନି କରିନଆରୁ ଚପର୍ରେ କରିଦେଇଛେଁ ଗୁଣଗୁଣି ପୁରା। ଆଉ ଦେଖୁନ୍, ତାର୍ ପରେ ଇନ ଦେମା ଯେନ୍ ମସଲାରେ ଯାହା ଲାଗ୍ସି ଦେସୁଁ ଯେନ୍, ପନିର୍ ମସଲା ଥିବା ବେଲେ ବି ଦେଇଦେବେ, ନହେଲେ ହଲ୍ଦି ଗୁଣ୍ଡା, ଲଙ୍କା ଗୁଣ୍ଡ ଆଉ ପନିର୍ ମସଲା, ଆଉ ଲାଷ୍ଟରେ ଗରମ ମସଲା ଆଉ କସ୍ତୁରୀ ମେଥି ପକେଇଦେବେ। ହେଲେ ଆଉ ଏଇଟା ଟିକେ ଭାଜି ହେବା, ଏଇଟା ସବୁ ମସଲା ଗୁଣ୍ଡ ଦେଇଦେମା, ତାପରେ ଭାଜି ହେବା ଭଲସେ। ପନିର୍ ସବୁବେଲେ ଗୁଟେ ଗୁଟେ ଆଇଟମ୍, ସେ ସେ ଆଇଟମ୍ ଖାଇଲେ ଭଲ୍ ନାଇଁ ଲାଗେ, ନୂଆ ନୂଆ କିଛି ବନାଲେ ଯେ ଭଲ୍ ଲାଗ୍ସି। ସବୁବେଲେ ତ ସେ ଭେଜ୍ କଢ଼େଇ ପନିର୍ ମସଲା ବନାସି, ଆଜି ଏଇଟା ବନେଇଦେମି ଖାଇବ ବୋଇଲି ଯେ ହଁ ବୋଇଲେ। ଆଉ ତ ଖାଇ ତ ସାଇଲିନ, ପୁରା ବହୁତ ବଢ଼ିଆ ଲାଗୁଥିଲା ବୋଇଲା ବାବୁ। ସେ ତାର୍ ଲାଗି ବନାସି, ସେ ପନିର୍ ବେଶୀ ଟିକେ ମନ୍ କରସି ସବୁ ଖାଇବାର୍ ଲାଗି ପନିର୍ ଆଇଟମ୍ ମାନେ। ଆଉ ଯେ ଏଇଟାକେ ସବୁ ମିଶେଇଦେମା, ଆଉ ଟିକେ ଛାଡ଼ିଦେମା ଢାପି କରି। ପାଏନ୍ ଟିକେ ଦେଇଦେବେ, ମସଲା ଟିକେ ଭଲସେ ଭାଜି ହେବା, ଟିକେ ଯାକର ଚାମଚେ 2 ଚାମଚ ପାଏନ୍, ଆଉ ଭଲସେ ଭାଜି ହେବା। ନୁନ୍ ବି ଟିକେ ଦେଇଦେଲି ଭଲସେ। ମସଲାରେ ଟିକେ ନୁନ୍ ଦେଲେ ଭଲ୍ ଟେଷ୍ଟ ଆଏସି। ଆଉ ଏଟାକେ ଟିକେ ଛାଡ଼ିଦେମା ଭାଜି ହେବାର୍ ଲାଗି ପାଏନ୍ ଟିକେ ଦେଇକରି। ଦେଖୁନ୍, ଏଟା ଭାଜି ହେଇଗଲା। ଏଟା ଟିକେ ଟମାଟୋ ସସ୍ ଦେଇ ଦେଇଛେଁ। ଯାହାକେ ପସନ୍ଦ ଦେବେ, ନାହେଲେ ନି ଦେଲେ ବି ହେବା। ଟମାଟୋ ସସ୍ ଚାମଚେ ଖଣ୍ଡେ ଦେଇ ଦେଇଥିଲି। ଆଉ ପନିର୍ ଏଇଟା ଭାଜଲି ଯେ ସେ କଢ଼େଇ କେନ୍ତା ହେଇଯାଇଛେ ମୋର୍। ଦେଖୁନ୍, ଏଇଟା ଟିକେ ଏନ୍ତା ତାୱାରେ ଭାଜଲି ଯେ ଏନ୍ତା ଭାଜଲି ହେଲା, ଆର୍ ଏଇ କଢ଼େଇରେ ଭାଜଲେ ଟିକେ ବିଲି ଯାଇଥିଲା ବେଶୀଟା କିନି। ଆରୁ ଏନ୍ତା ପାଏ ଯାକର କଲେ କଢ଼େଇରେ ବି ଭାଜଲେ ହେବା। ଆଉ ଏଟାକେ ଏନ୍ତା ଟିକେ ଘାଣ୍ଟି ଘୁଣ୍ଟା ଦେମା, ସନ୍ତଲି ଦେମା। ଆଉ ଯାହାକେ ଯେତେ ପାଏନ୍ ଦରକାର ହେତେ ଦେଇଦେବେ। ଦେଖୁନ୍, ଦିଶୁଛେ କିନି ହୋଟେଲ ଭଲିଆ। ଆଉ ଯେତେ ପାଏନ୍ ଦରକାର ଏଟା ଦେଇଦେମା, ପାଏନ୍ ଛିନୁଛେଁ। ଆଉ ଖାଇକରି ଏନ୍ତା ଟିକେ ଶୁଇ ପଡ଼ଲୁ ଯେ ପୁରା 6:30 ହେଇଗଲା। କାଁ ହେଲେ ଟିଉସନ୍ ମାନେ ସକାଲୁ ସରି ଯାଇଥିଲା ଛୁଆମାନଙ୍କର, ହେଲେ ଶୁଇ ପଡ଼ଲୁ। 3:30, 4 ବଜେ ଆଡ଼େ ଶୁଇ ପଡ଼ଲୁ ଯେ ସିଧା ଉଠଲୁ 6-7 ବଜେ। ମୁଇଁ ତ ଉଠଲି ହେଲେ 5:30 କି ହେଲେ, ଛୁଆମାନେ ଉଠଲେ 6-7 ବଜେ ଆଡ଼େ। ଆଉ ଦେଖୁନ୍, ଏନ୍ତା କରି ଘାଣ୍ଟି ଘୁଣ୍ଟା କରି ଲାଷ୍ଟରେ ଦେଇଦେବେ ଗରମ ମସଲା ଟିକେ ଆଉ କସ୍ତୁରୀ ମେଥି ଟିକେ, ନହେଲେ ଧନିଆ ପତର୍ ଦେବେ ଥିବା ବେଲେ। ଆଉ ଲାଷ୍ଟରେ ଯାହା ନୁନ୍ ଲାଗ୍ବା ଟିକେ ବି ଦେଇଦେମା। ଆଉ ଏତ୍କି ଇଟା ବନେଇ ଦେଇଥିଲି ଯେ ବେଲାରେ ଖାଇଲେ ଦୁଇ ଛୁଆ। ଆଉ ମୋର୍ ତ ଉପାସ ଥିଲା, ରାମନବମୀ ଉପାସ। ଆଉ ଯେ ଏଇଟା ଖାଇଲେ ଦୁଇ ଛୁଆ, ଫେର୍ ରାତିରେ ଖାଇଲି, ରୁଟି କରିଦେଲି, ରୁଟି ସାଙ୍ଗେ ଫେର୍ ଖାଇଲେ ତିନି ଜଣ। ଦେଖୁନ୍, ହେଇଗଲା ରେଡ଼ି ପନିର ଟିକ୍କା ମସଲା ଏଟାକେ କୁହାହେବା। ଆ, ଆ, କହିଆ, କାଣା କହୁଛୁ? ଆଉ ରିଚା, ପନିର କେନ୍ତା ଲାଗଲା କହିଆ? ବହୁତ ମସ୍ତ। ପନିର ବହୁତ ବଢ଼ିଆ ଲାଗଲା ଏମାନଙ୍କୁ ପରେ। ମୁଇଁ ତ ଖାଇନି, ଉପାସ ମୋର୍। ଦୀପୁନକେ ବି ବଢ଼ିଆ ଲାଗଲା, ଏଟାକେ ବି ଭଲ ଲାଗଲା। ଆଉ ଯିଏ କମ୍ କରବା ତ 10 ମିନିଟ୍ରେ ହେଇଯିବା। ଫ୍ରିଜରେ ଖାଲି 15 ମିନିଟ୍ ରଖିଦେବେ। ଆରୁ ତାପରେ ସାଙ୍ଗେ ସାଙ୍ଗେ ହେଇଯିବା ଅଧା ଘଣ୍ଟାରେ। ନାଇଁ? ଟେଷ୍ଟି ଟେଷ୍ଟି ପନିର ହୋଟେଲ ଭଳିଆ। ରାତିରେ ଖାଇଦବ ରୁଟିରେ, ମସ୍ତ ଲାଗବା। ରୁଟିରେ ଯାହା ମସ୍ତ ଲାଗବା। ଆମେ ଖାଇଲା ଦିନ ଦିନେ ଫେର୍ ବନାମି। ନାଇଁ? କେନ୍ତା ଲାଗଲା? ଖାଇବା। କାଲକେ ତ ଆର୍ ଟିକେ ଉପାସ। କାଲକେ ଫେର୍ ଗୁରୁବାର ଅଛେ ଏଇଟା। କାଲକେ ପାଣି ବି ନାଇଁ। କାଲକେ ଭାତ ଖିଆଟା, ଅରୁଆ ଭାତ। ଲେଥା ତୁନ୍ ଭାତ। ତୁଇ ବି ଖାଇବୁ। ହାଁ? କାଲକେ ତୁଇ ବି ଖାଇବୁ। ସକାଲେ କହୁଛୁ କାଲକେ ଜହ ଉପାସ ବୋଲି। କାଲକେ ବି ଉପାସ, ଆଜି ଉପାସ। ତ ଭାତ ଖାଇ। ଖାଇ ଖୁଆ ସାଇଲି, ସବୁ ସଫାସଫି ବି କରିଦେଲି ନ। ଆଉ ଥରେ ଫେର୍ ଗାଧେଇ ବି ଦେଲି, ଭଲ ଲାଗ୍ବା ବେଲେ। ଖରା ଦିନ ଏତେ ଗରମ, ଏତେ ଇଟା ହଉଛି। ଥଣ୍ଡା। ତମର ଛୁଟି ବି ହେଇଗଲା ରେ 3 ଦିନ, ମଣ୍ଡେରେ ଯାଇ ପଢ଼ା ହେବା। ମଜା, ଟିଉସନ୍। ନୋଟିସ୍ ନି ଦେବାର ତାଲି, ତୋର ବାପା ଦେଇଥିଲେ, ଫଟୋଟେ ପଠେଇଛେ। Government notice. ଆଉ ସବୁ କାମ ସଇଲା, ଟିକେ ଶୁଇମା, ଉଠଲେ ଯାଇ ଯାହା କର୍ମି କର୍ମି। ଖରା ଦିନେ କିଛି କରବାର୍ ଲାଗି ମନ୍ ନି ଲାଗବାର୍, ଜାଣା କଲେ ଝାଲ, ଜାଣା କଲେ ଝାଲ ଦଉଛି ଖାଲି। ହଁ, ଏଇଟା ପରେ ଇନ ରହେବା ଏତକ ସବୁ। ବିସ୍କୁଟ ଡବା, ଚକୋଲେଟ। ସବୁ ରଖିଛୁ। ପାଏନ୍ ବୋତଲ, ବିସ୍କୁଟ ଡବା, ମସଲା। ପଥର ରଖି ଖେଲବାର୍ ଲାଗି। ଇଏ ବା ହେଟା ବହି ପତ୍ର ରଖବା, ସବୁ ସଫା କରମି କାଲକି। ଆଉ ଏଇ ଜାଗାରେ ରିମୋଟ। ଏଟା ସିଧା ରାତିରେ ଶୁଇଗଲୁନ ଖାଇ ଖୁଆ କରି। ଏମାନେ ଖାଇଲେ ରୁଟି ଆଉ ପନିର ରଖିଦେଇଥିଲି ଯେ, ବରା ଖାଇଦେଲି 8 ବଜେ ଆନିକରି, ଟିକେ ଟିକେ ନ ଖାଇଲି ରୁଟି ବି ପଟେ ପଟେ ଦୁଇ ଦୁଇ ପଟ। ଆଉ ଏଇଟା ପଢ଼ୁଛେ ବାବୁ, ଆର୍ ଆମେ ଶୁଇମୁ, ଜୁଗିଛୁଁ ତାହାକେ ଗଲା। ଆଉ ଭିଡ଼ିଓ ଭଲ ଲାଗଲେ ଦେଖିବେ, ଲାଇକ୍ କରିଦେବେ, ନୂଆ ଦେଖୁଥିଲେ ସବସ୍କ୍ରାଇବ୍ କରିଦେବେ। ସମସ୍ତଙ୍କୁ ଗୁଡ୍ ନାଇଟ୍, ଜୟ ଜଗନ୍ନାଥ, ବାଏ ବାଏ।